ତ ଦେଖ ସାଙ୍ଗମାନେ, ଯଦି ଛତି ଫୁଟିବ ତ ଏମିତି ଆସିବ। ଜୁହାର ସମସ୍ତେ, କେନ୍ତା ଅଛ? ମୁଇଁ ଭଲ୍ ଅଛେଁ। ତ ଆଜକା ବ୍ଲଗ ବନାବାର ଇଟା କାରଣ କି ଆଜକା ପୁଆଲ ଛତିର ଯେନ୍ ମଞ୍ଜି ଆନିଛେଁ, ଘିନିକରି ଏଟା ଚଲ ବାଏର୍ ନେ ପକାମୁ ପୁଆଲ ଛତି। ତ ଚଲ ଯିମା ବାଏର୍ ଆଡ଼େ, କେନ୍ତା କେନ୍ତା କାଣା ଅଛେ, ଚଲ ତୁମକୁ ଭିଡିଓ ଦେଖଉଛେଁ। ତ ଦେଖ, ଇଟା ଏବେ ଇ ପୁଆଲ ନେ ଇଟା ଏଖେନ୍ ପକାମୁ ମଞ୍ଜି, ଯେନ୍ଟା କି ଇଟା ମଞ୍ଜି ଫଟେଇ ଦେଇକି ସଫା କରବି, ଆଉ ଇଟା ବେସନ ଦେଇକରି ଏଟା ଫୁଟାବି। ଯଦି ଭିଡିଓ ଦେଖବାର ଅଛେ ଯେନ୍ଟା ଫୁଟବା, ବୋଇଲେ ତମକୁ 20 ଦିନ କି ଯେତ୍କି ଦିନ ଲାଗୁ ତମେ ଭିଡିଓ ଦେଖବ, ହେ ହିସାବେ ତୁମକୁ ଦେଖାମୁ, ହେଲା। ତ ଦେଖ, ଏଇଟା ମଞ୍ଜି ଦେଖ ଏଇଟା, ଆଉ ଏଇଟା କପାର ସବୁ କାଞ୍ଚ ମାନେ ଦେଖ, କେମିତି କାଞ୍ଚ ମାନେ ଦେଖ, ବଡ ବଡ କାଞ୍ଚ ମାନେ। ଆଉ ଏଇଟା ଯୋଉଟା କି ତମ ପାଖରେ ଯଦି ମକା ହେଇଥିବ ୟା ବେସନ ହେଇଥିବ ୟା ଯୋଉ ସେ ମାନେ ଚକଡ଼ା ଟାଇପର ଗୁଣ୍ଡ ହେଇଥିବ ହେଲେ ଦେଲେ ଉପରେ ଦେଲେ କଲର ଆସେ, ତାହା କହନ୍ତି। ତ ଚଲ ଦେଖିବା, ଆଉ ଯଦି ଛତି ଫୁଟିବା ପର୍ଯ୍ୟନ୍ତ ଦେଖିବା ଚାହୁଁଛନ୍ତି ବୋଇଲେ ସବସ୍କ୍ରାଇବ କରିବେ ନିହାତି। ତ ଚଲ ଏବେ କରିବା। ତ ଏବେ ଏମିତି ପକେଇବା ଆଉ ବେସନକୁ ଦେଇବା। ବେସନ। ବେସନ ଏଠି ଖୁବ୍ ଦେବା, କାହିଁକି ଯଦି ବେସନ ନି ଦେବା ହେଲେ ଭଲସେ ଫୁଟେ ନାହିଁ। ତେଣୁ ପୁଆଲ ଉପରେ ଦେବା ଉପରେ। ତ ଦେଖ ସାଙ୍ଗମାନେ, ଯଦି ଛତି ଫୁଟିବ ତ ଏମିତି ଆସିବ। ଏଇଟା ଦେଖ, କୌଣସି ମଞ୍ଜି ଦିଆ ନାହିଁ, ଯାହାକି ଫୁଟିବ ଏବେ, ଯୋଉଟା କି ମକରା ଜାଲି ଆସିଛି। ଆଉ ଦେଖ, ଏଇଟା ଫୁଟିଥିଲା, ଦେଖ ଗୋଟେ ଖଣ୍ଡେ ତା ଭିତରେ ଥିଲା, ଆମେ ଜାଣିପାରିଲୁ ନାହିଁ, ତ ସେଇଟା ଖରାପ ହେଇଯାଇଛି। ଦେଖ, ଏଇଟା ଗୋଟେ ପକାଲୁ, ସେଇଟା ପକାଲୁ। ତ ଚଲ ସମକୁ ଘିରିକି ଦେଖୁଛି ସ୍ପିଡ କରିକି। ଦେଖ, ଏବେ ବେସନ ଦିଆଗଲା, ମୋ ମା ଯେନ୍ଟା କି କରୁଛି। ଆଜକା ଏଇଟା ୱେଦର ବି ଏନ୍ତା କରୁଛେ ଦେଖ। ତ ଚଲ ଘିରି ଘିରି ପକାମା ଚଲ। ଯେନ୍ଟା କି ଓଡ଼ିଆରେ କହୁଥିଲି, କେନ୍ତା ଲାଗଲା ଓଡ଼ିଆରେ କହେବ। ଏଖେନ୍ ଏଇଟା ସବୁ ଦେଇଦା ସାରଲୁ ମଞ୍ଜି ମୁଞ୍ଜା ଦେଖ। ଇଟା ଦେଖ, ଇଟା ଦେଖ, ଯେନ୍ଟା କି ସବୁଆଡ଼େ ପୁରା ଚାରି ସାଇଡ୍ ଥି ପୁରା ଦେଇଦେଇଛୁଁ ପୁରା। ଫୁଟବା, ସବସ୍କ୍ରାଇବ କରିଥିବ, ଦେଖାବି ତମକୁ କେନ୍ତା ଫୁଟବା ଯେ। ତ ଚିନ୍ତା ନି କର, ତମେ ସବସ୍କ୍ରାଇବ କରିଥିବ, ତମକୁ ସବୁ ଦେଖାବି, ହେଲା। ତ ଏଖେନ୍ ଘରେ ଯିମୁ। ଏଟା ଯେନ୍ କାଁଚ ଯେନ୍ ଅଟକି ସବୁ ଖିପି ପାରମୁ, କାଏଁ ବୋଇଲେ କାର ଗୋଡ଼ରେ ଗବ୍ବା ନି ବୋଇଲେ ହେଥିଲାଗି ଏଟା ଖିପି ପାରମୁ। ଚଲ, ତ ଘରେ ଯିମା ଚଲ। ତ ଭିଡିଓଟା ବି ଖୁବ୍ ଦିନ ବାଦ ହେଲା, କାଏଁ ବୋଇଲେ ମୋର୍ ଟିକେ ଦେହଟା ଖରାପ ଥିଲା, ବର୍ଷାନେ ଭିଜି ଯାଇଥିଲି। ତ ଦେହଟା ଟିକେ ଭଲ୍ ହେଲା। କଣ୍ଟିନ୍ୟୁ କର ଏଖେନ୍ ଭିଡିଓ। ତ ନିଶ୍ଚିତ ଭାବେ ତୁମର ମତାମତ କମେଣ୍ଟ କରବ, କେନ୍ତା ଭିଡିଓଟା, ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ ନିହାତି ଭାବେ କରବ। ତ ରହୁଛେଁ, ଆଉ ଗୁଟେ ଭିଡିଓ ଜଲ୍ଦି ମିଲବା।